ସାବିତ୍ରୀ ରେଡି ହଉଛନ୍ ଏବେ। ସାବିତ୍ରୀ, ଏ ସାବିତ୍ରୀ, କାଁ କାଜେ ସାବିତ୍ରୀ ବନିଥିଲୁ କହ ତ? ପୂଜା ତ କରି ଯାଇଛ। କହେସନ୍ ଯେ ସାବିତ୍ରୀ ମତେ ଭଲ୍ ନାଇଁ ଲାଗବାର୍, ଏନ୍ତା ମୁଡ୍ କିନ୍ଦରୁଛେ ଆର୍ ୱିକ୍ ୱିକ୍ ଲାଗୁଛେ ବୋଲସନ୍। ୱିକ୍ ୱିକ୍ ଲାଗୁଛେ। ମାଇ, ତମେ କେତେଟା ସୋମବାର ମାନିଥିଲ ଯେ ମାମା ଏତ୍କି ସୁନ୍ଦର ହଜବେଣ୍ଡ ମିଲଲା? 16 ସୋମବାର। ସୋ, ହ୍ୟାଲୋ ସାଙ୍ଗମାନେ, ସ୍ୱାଗତ କରୁଛେଁ ମୁଇଁ ଆମର ସାହୁ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜି ନିକର ଆସିଛେଁ ମୁଇଁ ଆର୍ ଗୁଟେ ନ୍ୟୁ ବ୍ଲଗ୍। ଆଜି ହଉଛେ ସାବିତ୍ରୀ ବ୍ରତ ଆଉ ଦୀପା ମୋର୍ ଲାଗି ସାବିତ୍ରୀ ବ୍ରତ ରଖିଛନ୍। ये तो लेटेस्ट न्यूज़ है। ସେମାନେ ନିର୍ଜଳା ଉପାସ ରହିଛନ୍, ଟିକେ ବି ଖାନା ପିନା କିଛି ନାଇଁ ଖାନ୍, ଯେତେବେଲେ ତକ୍ ମୁଇଁ ନାଇଁ ଖୁଆମି। ତ ଚାଲ ଦେଖମା ଆମର ନ୍ୟୁ ବ୍ଲଗ୍କେ, ଆଉ ସେମାନେ କେନ୍ତା କରି ମତେ ପୂଜା କରୁଛନ୍, ଆଉ ସେମାନେ କେନ୍ତା ପୂଜା କରି ଯାଉଛନ୍। ତ ଚାଲ କଣ୍ଟିନ୍ୟୁ ରହ ଆମର ବ୍ଲଗ୍ରେ, ଆଉ ଭିଡ଼ିଓକେ ଲାଇକ୍ କରିଦିଅ, ଆଉ ଚ୍ୟାନେଲ୍କେ ଯେନ୍ତି କରି ବି ସବସ୍କ୍ରାଇବ୍ ଟିକେ କରିଦିଅ, କାଁ କାଜେ ଆମକେ ମୋଟିଭେସନ୍ ମିଲସି। ତ ଚାଲ ଦେଖମା ଆମର ବ୍ଲଗ୍। ଆମର ସାବିତ୍ରୀ ରେଡି ହଉଛନ୍ ଏବେ। ସାବିତ୍ରୀ, ଏ ସାବିତ୍ରୀ, କାଁ କାଜେ ସାବିତ୍ରୀ ବନିଥିଲୁ କହ ତ? ପୂଜା ତ କରି ଯାଇଛ। ମୁଇଁ ନି କହେ। କହିଲେ ଲେଟ୍ ହେଇଯିବା। ନାଇଁ, କହ ସେଟା, ଲେଟ୍ ହଉନି। ସତ୍ୟବାନ ମରି ଯାଇଥିସନ୍ ଯେ, ହଁ। ଯମରାଜା ପାଖକେ ଯାଇକରି, ହଁ। ପଛ୍ ପଛ୍ କିନ୍ଦ୍ରି କରି ବଞ୍ଚେଇ ଦେଇଥିସନ୍। ହଁ, ଭଲ ତ। ସତ୍ୟବାନ ଯାଇଥିସନ୍ ଜଙ୍ଗଲକେ। ହଁ। ସାବିତ୍ରୀକେ ଭଲ୍ ନାଇଁ ଲାଗୁଥାଏ ପରେ, ଜର୍ ଜର୍ ଲାଗୁଥିସି ହେଲା। ହଁ। ତାପରେ ନିକେ କି ସତ୍ୟବାନକେ ଜର୍ ଜର୍ ଲାଗୁଥିସି? ନାଇଁ, ନାଇଁ। ଦୁଇ ଜଣ ଭିତରେ କାହା ଗୋଟେ। ଫିର୍ ଯାଏସନ୍ ଦୁଇ ଜଣ। ତାପରେ ଗଛ ଚଢ଼ି କରି କାଠ ମାନେ କାଟୁଥିସି। ତାପରେ ସତ୍ୟବାନକେ ଜର୍ ଜର୍ ଲାଗୁଥିସି, ଆଉ ଗଛ କାଟି କରି କୋଉଠି ପଡ଼ି ଯାଇସି। ତାପରେ ଜଙ୍ଗଲ ଯାଇଥିସି। ଶୁନ ତ, ଜଙ୍ଗଲ ଯାଇଥିସି। ଖତରା ଜ୍ଞାନ ରଖିଛୁ ମତେ। ନାଇଁ, ନାଇଁ, ଶୁନ ତ ପହେଲା। ହଁ। ତାପରେ ଗଛ ନୁ ଉତରି କରି କହେସନ୍ ଯେ, ସାବିତ୍ରୀ, ମତେ ଭଲ୍ ନାଇଁ ଲାଗବାର୍, ଏନ୍ତା ମୁଡ୍ କିନ୍ଦରୁଛେ ଆର୍ ୱିକ୍ ୱିକ୍ ଲାଗୁଛେ ବୋଲସନ୍। ୱିକ୍ ୱିକ୍ ଲାଗୁଛେ ବୋଲସନ୍ ନା। ତାପରେ ନିକେ ସାବିତ୍ରୀ କହେସନ୍ ଯେ, ହେନ୍ତା ବୋଲିକି ବେହୋସ୍ ହେଇଯାଏସନ୍ ନା, ବୋଇଲେ ମରି ଯାଏସନ୍ ନା। ହଁ। ଯେ ତାକର୍ ପଣତ କେନ୍ତା ଏନ୍ତା ଦୁସେଇ ଦେସନ୍। କେନ୍ତା କରି ଦୁସେସନ୍? ଏନ୍ତା ଦୁସେଇ ଦେସନ୍। ହଁ। ଆର୍ ତାକର୍ ସତ୍ୟବାନକେ ଶୁଏଇ ଦେସନ୍। ହଁ। ତାପରେ ଯମରାଜାକେ କହେସନ୍, ଏନ୍ତା ମୋର୍ ହଜବେଣ୍ଡକେ ଦିଅ ବୋଲିକରି। ଆଚ୍ଛା, ଆଚ୍ଛା। ତାପରେ ନାଇଁ ବୋଲିକରି, ନାଇଁ, ନାଇଁ। ଦେଖୁଛ କେନ୍ତା ଜ୍ଞାନ ରଖିଛନ୍ ଯେ। ଯମରାଜା ନାଇଁ, ନାଇଁ ଏଖା ବୋଲୁଥିସନ୍ ନା ଯେ, ଫିର୍ ତାକର୍ ପଛ୍ ପଛ୍ କିନ୍ଦରୁଥିସନ୍ ନା। ହଁ। ତାପରେ କାଁ ବର ମାଗୁଛ ମାଗ, ଖୁବ୍ ଗୁଲଗୁଲା ହଉଛ ବୋଲସନ୍, ହେଲା। ଯମରାଜା ହେନ୍ତା ବୋଲସନ୍। गजब टोपीबाज आदमी। ତାପରେ କହେସନ୍ ଯେ, ହଁ। ଏନ୍ତା ତାକର୍ ଶାଶ୍ ଶଶୁର୍ ଅନ୍ଧ ଥିସନ୍ କି ନି, ହଁ। ଯେ ମୋର୍ ଶାଶ୍ ଶଶୁର୍ ଆଖି ଫିରେଇ ଦିଅ ବୋଲସନ୍। ହଁ। ତାପରେ ମୋର୍ ବାପାର୍ଟା ବି, କାଁ ଯେ କି ମୋର୍ ବାପାର୍ ଲାଗି ବି ଚିନ୍ତା ଲାଗ୍ସି, ମୋର୍ ଶଶୁର୍ ଲାଗି ବି ଚିନ୍ତା ଲାଗ୍ସି। ଆମେ ତ ଟୁକେଲ୍ ଲୋକ୍, ଆମେ ଦୁଇ କୁଲ ହିତା ବୋଲସି ତାପରେ। ଏଟା ଭିଡ଼ିଓ ଦେଖିକରି ଡାୟଲଗ ମାରୁଛ ଲାଗୁଛି ଏଟା ତ। ଶୁଣିଥିନି ସେ ଥର, ସେ ଥର ପୂଜା କରିଥିନି ନା। ହଁ, ହଁ, ହଁ। ତାପରେ ହେଟା ମୋକେ ତ ଦୁଇ ଜଣର୍ ଚିନ୍ତା ଲାଗୁଛେ, ଆରୁ ଦୁଇ ଜଣକେ ଭଲ୍ କରି, ଗୁଟେ ମୋର୍ ବାପାକେ ରାଜା ଗୁଟେ ବନେଇ ଦିଅ ବୋଲସନ୍। ହଁ। ସତ୍ କି ମିଛେ ମୁଇଁ ନି ଜାନେ। ହଁ। ତାପରେ ହେଟା ସତ୍, ସତ୍, ସତ୍। ରାଜା ବନେଇ ଦେସନ୍। ତାପରେ ନନୀ କାନ୍ଦୁଛି। ତାପରେ ନନୀ କାନ୍ଦସି କେଁ? ନାଇଁ, ନାଇଁ, ନନୀ କାନ୍ଦୁଛି। ଯା, ଯା। ହଁ, ତାପରେ ହେନ୍ତା ହେନ୍ତା କରି ବଞ୍ଚେଇ ଦେଇଥିସନ୍ ନା ଆରୁ। ଷ୍ଟୋନ୍, ଛୋଟ ଛୋଟ ଷ୍ଟୋନ୍ ଲଗାମି? ଲଗ। କେନେ ବାଲ୍ ନେ? ହଇ। ଏ, କେତେ ଯାତ୍ରା କରସ, ହେଁ? ଟୁକେଲ୍ ଲୋକର୍ ଲାଗି ତ ଯାତ୍ରା ସବୁ ଠିକ୍ ନା ଆରୁ। ଏଟା ସାବିତ୍ରୀ ବ୍ରତ ନାଇଁ, ସେଟା ଯାତ୍ରା ହେ କେଁ? ହେଁ? ହଇ। ସତ୍, ସତ୍, ସତ୍। ହେଟା ଗୁଟେ ଚାନ୍ସ ମିଲସି, ରେଡ଼ି ରୁଡ଼ା ହେବାର୍ ଲାଗି ପୁରା ଫୁଲ୍। ମୁଇଁ ଯେ ମୋର୍ ଲାଗି ଏଟା ଯାଉଛ କେଁ ବୋଲୁଛେଁ, ତମେ ଯେ ରେଡ଼ି ରୁଡ଼ା ହେବାର୍ ଲାଗି। ତମର୍ ଲାଗି ତ ରେଡ଼ି ହଉଛେଁ। ହେଁ। ଦେଖବ ବୋଲି କରି। नहीं, झूठ बोल रहा है। ସର୍ଦା ହେଇଯା ପୁରା। ହସ ଟିକେ ତ। ଭଲ୍ ଦିଶୁଛେ କି ଏନ୍ତା କଲେ କି ଭଲ୍? ଭଲ୍ ଦିଶୁଛେ, ଭଲ୍ ଦିଶୁଛେ। ଭଲ୍ ଦିଶୁଛେ? ହେଟା। ପୁରା ବାଟେ ଗଲେ ନି କେଁ ଆର୍ କେତେଟା ସତ୍ୟବାନ ବି ଦେଖିଦେବେ। ବେକାର କଥା ନାଇଁ। ଆଜିର୍ ଦିନେ କେଁ? ଏଟା ବେକାର କଥା କେଁ? ସତ୍, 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 ସତ୍। ଏଟା ନେବାର୍ ଲାଗି ଏତ୍କି ରେଡ଼ି କରିଛେଁ। କେନ୍ କେନ୍ଟା? ଏତ୍କି ରେଡ଼ି କରିଛେଁ। ସବୁ ତ ରେଡ଼ି କରିତ ନା। ସେ ପୂଜା କରବାଟା ଏଇଟା ମାନେ ସବୁ ଭଲ ନା କି? ହଁ? ନାଇଁ, ହେଟା ସବୁ ରେଡ଼ି କରବାର ଅଛି। ପୂଜା କରି ଯିବାର୍ ଲାଗି ସବୁ ଲୋକ୍ ରେଡ଼ି ହେଲେ ନା, ହେଲେ ନି କେଁ, ମାନେ ତାକର୍ ଟାଇମ୍ ପାସ୍ ଚାଲିଛେ ତାହେଲେ, ଏଟା ସେ ସଜଉଛେଁ, ଟାଇମ୍ ପାସ୍ ନାଇଁ ସେ। ହେତେ ଲେଟ୍ ସଜାସନ୍, ତମର ସକାଲୁ ଗୁଟେ ଅଛେ ଟାଇମ୍ ଗୁଟେ ନାଇଁ ନା? କେତେ କାମ୍ କରବାକ୍ ପଡ଼୍ସି ନୁ। କେତେ ଟାଇମ୍ କାଁ? ଇ ରୁମ୍ ସଫା କରନି, ନନୀକେ ଧରନି, ଫିର୍ ଇନର୍ କପଡ଼ା ମାନେ ସଫା ଫିର୍ ସଜେଇ ହେନି, ପାଉଡର ମାଖନି ଗଲା। ପାଉଡର ମାଖୁଛେଁ, ଫିର୍ ସଜେଇ ହେବ ନିଜେ। ହଁ। କେତେ ବେଲେ ଲାଗ୍ବା ଆରୁ? ସରବା ନା ଏଇଟା। ତମର ପୂଜା କେତେ ଷ୍ଟାର୍ଟ ହେବା ଯେ? 9-10 ବଜେ ଆଡ଼େ ଅଛି ବୋଧେ। ତମକେ ଭୋକ୍ ନି ଲାଗ୍ବା ତାହେଲେ? ଏବେ ଲାଗ୍ବା କେଁ? ଲାଗୁଥିବା ନା, ଏଇଟା ପୁରା କଣ୍ଟ୍ରୋଲ ଚାଲିଛି କେଁ? ହଏ, ଦେଖ, ଏତ୍କି ସାମାନ ଲାଗ୍ସି। ଆଉ ଏବେ ସାମାନ ଦେଖୁଛ କି ନି? ଦର୍ପଣ, ପନିଆ, ଚୁଡ଼ି, କଜଲ, ଟିକା, ସିନ୍ଦୁର। ପରଫ୍ୟୁମ୍ ନି ସେଟା। ପରଫ୍ୟୁମ୍ ନି, ଅତର, ଅତର ବୋଲସନ୍। ମେହେନ୍ଦି, ପାଉଡର, ଚୁଡ଼ି ଦୁଇ ତିନିଟା, ଟିକଲି, ତେଲ, ସେ ଜାସମିନ ତେଲ, ସେଟା ବି ନଡ଼ିଆ ତେଲ। ବାଲ୍ ବଢ଼ବାରଟା। ବାଲ୍ ବଢ଼ାବ କେ। ଏଟା ସବୁ ନିଜେ ୟୁଜ୍ କରବେ ନା ଲାଗୁଛେ। ହଁ, ତମର ଲାଗି ପୂଜା କରଛେଁ ତ ମୁଇଁ ଏକା ୟୁଜ୍ କରମି ନା। ସତ୍, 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 ସତ୍। ଚାଲ, ଚାଲ, ବୁହ ଜଲଦି ଆର୍ ଚାଲ। ଆଉ ବାକି ସାମାନ ଅଛେ ତା ତଲେ ନେବାକେ ପଡ଼ବା। କାଁ କାଁଟା? ଇନେ ଜାଗା ନି ଧରା ହେ। ଆର୍ କାଁଟା, ଏତ୍କି ତ ହେଲା ନା। ଏଟା କେତେ କେତେ ସାମାନ ହେଇଗଲା ନା, ଆର୍ ଲମ୍ବ ତଲକେ। ନେସନ୍ ତ। ଯଅନ୍ତି, ମାଗ, ନେବ ଜଲଦି। ଦର୍ପଣ ଟିକେ ଦେଖସିଁ ତ। ସୋ, ଏବେ ସବୁ ପୂଜା କରି ଯାଇଛନ୍। ଆଉ ଆସବାର ଆଗରୁ ମୋକେ ରେଡ଼ି ହେବାକୁ ପଡ଼ବା, କାଁ କାଜି କି ସେମାନେ ଭୋକେ ନାଇଁ ଥିବେ ତ ଆଇଲେ ତମେ ରେଡ଼ି ରୁଡ଼ା ନାଇଁ ହେବାର୍ କେ ବୋଲେ ଫିର୍ ରଡ଼ବେ। ଗଲା ଥର ଏନ୍ତି ରଡ଼ି ଥିଲେ। ତ ଚାଲ, ମୁଇଁ ରେଡ଼ି ରୁଡ଼ା ହେସି। ମୂର୍ତ୍ତିରେ ଲଗଉଛନ୍। କେନ୍ଟା ମୂର୍ତ୍ତି? ମୁଇଁ ନି। ଏଇଟା ଦେଖ। ଦୁଇ ଲୋକ୍ ଦୁଇଟା ଧରିଛନ୍। କା କରୁଛ? ରେଡ଼ି କରୁଛନ୍ ଭଗବାନକେ। ମାଇ ଅଲତା ଗୁଟେ ଖୁଲି ନି ଜାନବାର୍। ସୋ, ଏବେ ମୁଇଁ ରେଡ଼ି ହେଇ ସାରିଛେଁ। ସେମାନେ ଖାଲି ଆସବାର ୱେଟିଂ ନ ଅଛେ। କେନ୍ତା ଲାଗଲା? ଭଲ୍ ଲାଗୁଛେ। ମୁହଁ ପୁରା କଲା ପଡ଼ିଗଲା ଭଳି ଲାଗୁଛେ। ନାଇଁ ପଡ଼ବା। ନାଇଁ, ଆସ ଜଲଦି କରି ପୂଜା ସରେଇ ଦେସି। ଯେ ସେ ଭାଞ୍ଜି ମନକେ ଟିକେ ଡାକି ଦିଅ। ହଁ। ସୁଟିଂ କରିଦେବେ, କେନ୍ତା ଫୋନ୍ କେନ୍ ରଖବ? ଫୋନ୍ କରିଦିଅ ନା। କେନେ? ଫୋନ୍ କରିଦେସି, ଆସବେ ନା। କେତେ ତଲକେ ଯିମି? ୱିକ୍ ଲାଗଲା ନା ବୁଆ? କାଁ ବୋଲବେ, ଶୁଇଛନ୍ କେଁ ଯେ ଭିତରେ? ନାନୀ ଫୋନ୍ ଧରିଥିଲେ। ହେଁ? ନାନୀ ଫୋନ୍ ଧରିଥିଲେ। କହିଦେବ ଭାଞ୍ଜିକେ। ଦୁଇଟା ଫୋନ୍ ଧରିଥିଲେ ହୋ। ଭଞ୍ଜା ଗୁଟେ ଧରିଥିଲେ, ନାନୀ ଧରିଥିଲେ। ଭଞ୍ଜା ଫୋନ୍ ଧରିଥିଲେ, କାଟିଦେବେ ଫୋନ୍, ନି ଉଠା। ଯେନ୍ ଯାର୍ ଥି ଅଛେ ସେତେ କର। କାଣା କହେବେ ତ? ହ୍ୟାଲୋ ନାନୀ, ଭାଞ୍ଜି ଶୁଇଛନ୍ କି ନି ଶୁଇବାର୍? ହ୍ୟାଲୋ। ହଁ, ଉପରକେ ଟିକେ ଆସନ୍, ଭିଡିଓ ବନେଇଦେବେ। ଛୋଟ ଛୁଆ ସେ, ମୁଁ ଛୋଟ ଛୁଆ। Dairy Milk, Dairy Milk, Dairy Milk। Dairy Milk, Dairy Milk ବୋଲୁଛନ୍। ଚାଲ। ଫୁଫି। କିଣ୍ଡର ଜୟ ଭିଡିଓ ବନେଇଦେମି। ଓକେ, ଡନ୍, ଡନ୍, ଡନ୍। ଯା, ବିରିୟାନୀ 100 କି 150 ନେଇ ତା? ବିରିୟାନୀ ନାଇଁ, ବିରିୟାନୀ ନାଇଁ, ହେଟା। ଇଟା ଡେରି ମିଲ୍କ, ଡେରି ମିଲ୍କ କୁହାଯାଏ, ବିରିୟାନୀ ନାଇଁ ଖାଲି ଅପସନରେ। ନାଇଁ, ଇମାନେ ନାଇଁ। ଚାଲ, ଚାଲ, ବନେଇ ଦିଅ ଜଲଦି, ତମର ମାଇଁ ଭୋକେ ଅଛନ୍। ହଏ। ତମେ ବସା ବସି କରବାଟା ରେଡି କର। ମୁଇଁ ଛନା ବସି। ହେନ କେ କାଁ, ଇନ କର୍ମା। ଇନ ବେନି। ହେତି କେଁ? ହଏ। ଆରେ ବୁଆ। ବୁଢ଼ୀ ହେଇଗଲା ନା ମାଇଁ। ତମର ମାଇଁ ତ କରୁଛେଁ। ମାଇଁ। ଇଥର ଗୋଡ଼ର ପାଏନ୍ ପିଇବେ କି ନାଇଁ ଦେଖ ମନେ। एक ड्रम नहीं चलेगा। नहीं चलेगा। ମାମା। ହଁ। ତମେ କେନି ଗୋଡ଼ ବହୁତ କେଚ୍ କେଚ୍। ହଁ, ଦେଖ, ଦେଖ, ଦେଖ। ବାଥରୁମ୍ ଯାଇକରି ଆସବେ କେଁ? ନାଇଁ। ବାଥରୁମ୍ କେ ଖାଲି ଗୋଡ଼େ ଯାଇକରି ଆସବେ କେଁ? ନାଇଁ। ହଁ। ନାଇଁ ବୁଆ। ନାଇଁ ଚଲେ ହେଟା। ଚଲବା, ଚଲବା। ବିହା ଘରେ ଯେନ୍ ସେ କାବା ଗୋଡ଼ ଥିଲା, ହେଟା ଆଣିଥି ତମେ। ହଁ। ହଁ ମା। ହଁ, ହଁ। ଏବେ ବ୍ରେକ୍ ଟାଇମ୍, ଖୋଲି ଦିଅ କବାଟ। ମୋର୍ ଟୁଆଲ୍ ନେ ଶୁଇଛେ ଆଜି। ହଁ। ଓ ଧନ, ଓ। ଚଲୋ, ନାଇଁ, ବ୍ରେକ୍। ନାଇଁ, ନାଇଁ। 2000 years later. କାଁ କପଡ଼ା? ଆର୍ ମାଇଁ, ତମକେ କିନି ଯେତେ ପାଏନ୍ ଧୁଇବ କିନି, ହେତେ ପାଏନ୍ ପିଇବାର ବି ଅଛେ। ହଁ। ହେ ହିସାବେ ଧୁଅ। ପୁରା ଗୁଟେ ଥାଲି ପାଏନ୍ ଧୁଇବ ଆର୍ ପିଇବ ନା? ନାଇଁ କି ନା? ଫିର୍ କିନି ଟେଷ୍ଟ ବତାବ କେନ୍ତା ଲାଗଲା। ମନ୍ତ୍ର ଗୋଟେ ପଢ। ମାଇଁ, ତମେ କେତେଟା ସୋମବାର ମାନିଥିଲ ଯେ ମାମା ଏତ୍କି ସୁନ୍ଦର ହଜବେଣ୍ଡ ମିଲଲା? 16 ସୋମବାର। ପୂଜା ସରଲା। ଏବେ ଯୋଉ ଏଛନ୍ ଭାତ ଖାଇସନ୍ କି ନି? ଭାତ ନି ଖାନା ଆଜି। ହଁ, କେତେବେଲେ ସେ ଖାଇସନ୍? କାଲି। ଆମର କ୍ୟାମେରାମ୍ୟାନ୍ କେ ଗଲ ନୁ, କ୍ୟାମେରାମ୍ୟାନ୍ କେ ମାରି ଦେଲେ ଆରୁ ଆର୍ଟିଷ୍ଟ କନ୍ୟା ଚୁରେଇ ନେଲେ ନା? ଶୁଣ, ଶୁଣ ମୋର୍ କଥା। କହ, କହ। ଏନ୍ତା ପୂଜା କଲା ସାମାନ ନି କେଁ, ଅଲଗା ଲୋକ୍ ୟୁଜ୍ ନି କର। ମୁଇଁ କରସି ଦେଖ। ନାଇଁ କର। ଏ ଦୁଇ ବାଟ ଘିଚି ନେଲା। ଚୁରନି ମାନେ ଏବାର ଚୁରେଇ ନେଲେ ନା ଯେ? ହେଁ? ଚୁରନି ମାନେ ଚୁରେଇ ନେଲେ ନା? ଚୁରେଇ ନଉଛନ୍। ଆମର ନନୀ ପୁରା ଖତରା ଶୋଇଛେ ହୋ। କେତେ ଭଲ୍ ଗୁଟେ, କେତେ ଗୁଡ୍ ଗାର୍ଲ। ଚୁରେଇ ନିଅ, ଚୁରେଇ ନିଅ। ହଁ, ଯାଅ। ଆ ତ ଦେଖ, ସବୁ ନିକ ଭାଗୁଛନ୍। ଇଏ ବା। କେନ୍ ଗଲ, କେନ୍ ଗଲ? ସବୁ ତ, ତମେ କେତେ 16 ସୋମବାର କରବ? ତ ଚାଲ, ଭିଡିଓ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରିଦିଅ। ଆଉ ନ୍ୟୁ ବ୍ଲଗ୍ ଆଇବା 2-3 ଦିନ ଛାଡ଼ି କରି। ସେୟାର ବି କରିଦିଅ, କାହେଲେ ତମର ଭାଉଜ ହେନ୍ତି ଅଛି।